ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ତଥ୍ୟ ନେଇକରି, କିଛି ନୂଆ ସୂଚନା ନେଇକରି। ଆପଣମାନେ ଜାଣିଛନ୍ ଯେ ମୁଇଁ ସେ ସବୁ ଖବର ନେଇକରି ଆଏସି, ଯେନ୍ ସବୁ ଖବର ଆପଣମାନେ ଜାନବାର ନିହାତି ଜରୁରୀ, ଆଉ ଯେନ୍ଟା ଆମର୍ ସାଧାରଣ ଲୋକର ଜୀବନ ଉପରେ ଯେନ୍ ଖବରଟା ପ୍ରଭାବ ପକାସି, ସେ ସବୁ ଖବର ମୁଇଁ ଆପଣଙ୍କ ସାମ୍ନାଥି ନେଇକରି ଆଏସି। ଯେନ୍ଟା କି ମୁଖ୍ୟଧାରାର ନ୍ୟୁଜ୍ ଚ୍ୟାନେଲ୍ ହଉ କି ମୁଖ୍ୟଧାରାର ନ୍ୟୁଜ୍ ପେପର, ଆପଣଙ୍କର୍ନୁ କୌଣସି ନା କୌଣସି କାରଣବଶତଃ ଲୁକେଇ ଦେସନ୍, ୟା କୌଣସି ନା କୌଣସି କାରଣବଶତଃ ମୁଖ୍ୟଧାରାର ମିଡ଼ିଆରେ ସେ ସବୁ ଖବର ପ୍ରକାଶ ନି ପାଏ। ସେଥିର୍ ଲାଗି ସେ ସବୁ ଖବର ମୁଇଁ ଆପଣଙ୍କର ସାମ୍ନାଥି ନେଇକରି ଆଏସି, ଯେନ୍ଟା କି ଆପଣମାନେ ଜାନବାର ନିହାତି ଜରୁରୀ। ସେଥିର୍ ଲାଗି ଆପଣକେ ଅନୁରୋଧ କରସି ଯେ ମୋର୍ ସାଙ୍ଗେ ଯୋଡ଼ି ହେଇକରି ରହୁନ୍ ଆଉ ସବୁବେଲେ ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ସତ୍ କଥା ଜାନବାର ଅଧିକାର ହାସଲ କରୁନ୍। ଦର୍ଶକ ବନ୍ଧୁ, ଆଏଜ୍ ହେନ୍ତା ଆମେ ବିଭିନ୍ନ ବିଷୟରେ କଥା ହେମା। ଆପଣମାନେ ଜାଣିଛନ୍ ଯେ ଆମର୍ ଯଦି ଆମେ ଆଞ୍ଚଳିକ କଥା କହେମା, ହେଲେ ନିଶ୍ଚିତ ଭାବରେ ଆମର୍ ସୁନ୍ଦରଗଡ଼ର ଲୋକକେ ମାନେ ନିଟ୍ ପରୀକ୍ଷାର ଯେନ୍ ପେପର ଲିକ୍ ହେଲା, ଯେନ୍ pre medical entrance paper leak ହେଲା, ସେ ତାର୍ ଫରକ୍ ନି ପଡ଼େ କି ୟୁଜିସି ପରୀକ୍ଷା ଲାଗି ଯେନ୍ ଏଣ୍ଟ୍ରାନ୍ସ ହେବାର୍ ଥିଲା, ସେଟା ବାତିଲ ହେଲା, ସେଟା ଫରକ୍ ନି ପଡ଼େ। ଯେନ୍ତା କି ଆମର୍ ଅଞ୍ଚଳ ଥି ବିଭିନ୍ନ କଲେଜ ଅଛେ, କାଣା ଦେଶର ବିଭିନ୍ନ କଲେଜ ଥି ଲେକ୍ଚରର ନିନ, ପ୍ରିନ୍ସିପାଲ ନିନ, ହେଲେ ବି ଆପଣମାନକେ ଫରକ୍ ନି ପଡ଼େ। ନିହାତି ଭାବରେ ଦୁଃଖର ବିଷୟ, କିନ୍ତୁ କଥାଟା ସତ୍ ଆଏ। ହେଲେ ବି ମୁଇଁ ବିଭିନ୍ନ ଛଳରେ ସେ ସବୁ କଥା ଆପଣମାନଙ୍କର ସାମ୍ନାଥି ନେଇକରି ଆଏସି, ଯେନ୍ଟା କି କେନ୍ ଦେଶରେ ହୋ ହଲ୍ଲା ହଉଛେ, କେନ୍ତା ପେପର ଲିକ୍ଟା ଧୀରେ ଧୀରେ ବଢ଼ି ବଢ଼ି ଯାଉଛେ। ଆଉ ଯେନ୍ ମାନେ ଷ୍ଟୁଡେଣ୍ଟ ମାନେ ପଢ଼ୁଛନ୍, ଯେନ୍ ମାନେ ପରୀକ୍ଷା ଲାଗି ପ୍ରିପାରେସନ୍ କରୁଛନ୍, ତାଙ୍କର୍ ଲାଗି ବହୁତ ଦୁଃଖର କାରଣ ହେଇଛେ। ହେଲେ ବି ଆମର୍ ଅଞ୍ଚଳ ଥି ମୁଇଁ ଦେଖୁଛେଁ ଯେ ସମସ୍ତେ ଚୁପ୍ ଅଛନ୍। ହଁ, ନିହାତି ଭାବରେ ଦିନେ ଦୁଇ ଦିନ ଆଗରୁ ଏବିଭିପି ଯେନ୍ତା ତାଙ୍କର୍ ମାନେ ରାଜ୍ୟ ସ୍ତରନୁ ନେଇକରି ନ୍ୟାସନାଲ୍ ଲେଭେଲନୁ ନେଇକରି ଦିନେ ଦୁଇ ଦିନ ଆଗରୁ ଆମର୍ ଇନେ ବି ମାନେ ତାର୍ ବିରୁଦ୍ଧରେ ପ୍ରଦର୍ଶନ ବି କରାଯାଇଥିଲା, ଠିକ୍ କଥା। କିନ୍ତୁ ଆପଣ ଦେଖୁନ୍, ଦିନେ ଯେନ୍ତା ଆମର୍ ସାଧାରଣ ଲୋକ୍ ଉପରେ ଯେନ୍ତା କିଛି ତାର୍ ପ୍ରଭାବ ନି ପଡ଼ବାର୍। ସେଥିର୍ଲାଗି ଛାଡ଼ୁନ୍ ସେ କଥା, ଆମେ ପରବର୍ତ୍ତୀ ସମୟରେ ସେ କଥା ବିଷୟରେ କଥା ହେମା। କିନ୍ତୁ ଆଏଜ୍ କଥା ହେମା ଯେନ୍ତା ଆମର୍ ଇନର୍ ଲୋକ୍ କେନ୍ତା ଠକି ହଉଛନ୍। ଯେନ୍ତା ଆପଣମାନେ ଜାନୁଛନ୍, ଆମର୍ ଇନେ ଲୋକମାନେ ପ୍ରାୟତଃ ଖଣି ଖାଦାନ ଉପରେ ନିର୍ଭର କରୁଛନ୍, କିଏ ସରକାରୀ ଚାକିରି ଉପରେ ନିର୍ଭର କରୁଛେ, ହୁଏ ଅନେକ ଲୋକ୍ ଚାଷ ଉପରେ ନିର୍ମାଣ କରୁଛନ୍, ସରି, ମାନେ ଚାଷ ଉପରେ ମାନେ ନିଜର ଜୀବିକା ନିର୍ବାହ କରୁଛନ୍। ଦର୍ଶକ ବନ୍ଧୁ, ଚିନ୍ତା କରୁନ୍, ଦେଖେନ୍ ଯେନ୍ତା ବିଭିନ୍ନ ପନିପରିବାର ଦରଦାମ ହୁ ହୁ ହେଇକରି ବଢ଼ିଛେ। କିନ୍ତୁ ଆପଣ ଚିନ୍ତା କରୁନ୍, କାଁ ଯେ ହୁ ହୁ ହେଇକରି ବଢ଼ିଛେ? କାଁ ଯେ କି ଏଖେନ୍ ଯେହେତୁ ଖରା ମାସଟା ଯାଉଛେ ଆଉ ବର୍ଷା ଆସିକେ ଯାଉଛେ, ହେଲେ ଇ ଟାଇମ୍ ଥି ନିଶ୍ଚିତ ଭାବରେ ପନିପରିବାଟା ମାନେ ଆଦାୟ କମ୍ ହେସି, ହେଲେ ନିଶ୍ଚିତ ଭାବରେ ସେଥିର୍ ରେଟ୍ଟା ବଢ଼ିଯିସି। ଆପଣମାନେ ପାତରଘଣ୍ଟା କହୁନ୍, ବିଭିନ୍ନ ପନିପରିବା କହୁନ୍, ଆପଣଙ୍କର ରେଟ୍ ବଢ଼ି ଯାଉଛେ, ଆପଣ ଦେଖୁଥିବେ। କିନ୍ତୁ ଇନେ କାଁ ଯେ ରେଟ୍ ବଢ଼ୁଛେ, ସେଟା ବି ଆମେ ଗୁଟେ ନିୟନ୍ତ୍ରଣ ଥି ରେଟ୍ଟା ରଖିପାରମା। କିନ୍ତୁ ଆମର୍ ଇନେ ଦେଖୁନ୍, ଚାଷୀମାନେ ବି ନି ଜାନି ପାରବାର୍ କି ଚାଷୀ ନେତାମାନେ, ତଥାକଥିତ ଚାଷୀ ନେତାମାନେ ବି କେନ୍ତା ଚୁପ୍ ଅଛନ୍। ଆମର୍ ଇନେ ଦେଖୁନ୍, ଯେନ୍ଟା କି କୋଲ୍ଡ ଷ୍ଟୋରେଜ, ଯେନ୍ଟା କି ଆପଣମାନେ ଶୀତଲ ଭଣ୍ଡାର କହୁଛନ୍, ସେତାର୍ ବି ଦେଖା ନିନ। ଏତ୍କି ବରଷ ହେଇଗଲାନ, ସ୍ୱାଧୀନତାର 76 ବରଷ ନୁ ଉର୍ଦ୍ଧ୍ୱ ସମୟ ହେଲାନ, ସୁନ୍ଦରଗଡ଼ ଜିଲ୍ଲାତେ କେତେଟା କୋଲ୍ଡ ଷ୍ଟୋରେଜ ଅଛେ? ସୁନ୍ଦରଗଡ଼ ଜିଲ୍ଲା ଥି କେତେଟା କୋଲ୍ଡ ଷ୍ଟୋରେଜ ଅଛେ? ଆପଣଙ୍କର ହେଡ଼କ୍ୱାର୍ଟର ଆଖେ ପାଖେ ଆମର ସୁନ୍ଦରଗଡ଼ ସଦର କନଷ୍ଟିଚୁଏନ୍ସି, ଅଲସରା କନଷ୍ଟିଚୁଏନ୍ସି ଥି କେତେଟା କୋଲ୍ଡ ଷ୍ଟୋରେଜ ଅଛେ, ଆପଣ ଜାଣିଛନ୍ କେଁ? ନିହାତି ଭାବରେ ଆପଣ ନି ଜାଣିଥିବେ। କାହିଁକି ମୋର୍ ହିସାବରେ ତ ସୁନ୍ଦରଗଡ଼ ସଦର ଆଉ ଆପଣଙ୍କର ତଲସରା କନଷ୍ଟିଚୁଏନ୍ସି ଥି ମାନେ ଗୁଟେ ବି କୋଲ୍ଡ ଷ୍ଟୋରେଜ ନିନ। ନା କୌଣସି ବେସରକାରୀ ଲୋକ୍, ପ୍ରାଇଭେଟ ଲୋକ୍ ନା ଶୀତଲ ଭଣ୍ଡାର କରବାର୍ ଲାଗି କେଭେ ପ୍ରୟାସ କରିଛନ୍, ନା ସରକାରୀ ସ୍ତରରେ ଶୀତଲ ଭଣ୍ଡାର ହେବାର୍ ଲାଗି କୌଣସି ପ୍ରକାର ପ୍ରୟାସ କରାଯାଇଛେ। ଯଦି ଶୀତଲ ଭଣ୍ଡାର ହେତା, ନିଶ୍ଚିତ ଭାବରେ ଯେନ୍ ଆଲୁ ପିଆଜର ରେଟ୍ ବିଭିନ୍ନ ସମୟରେ ବଢ଼ି ଯାଉଛେ, ଯେନ୍ ପାତଲଘଣ୍ଟା ଆପଣ ଏଖେନ୍ ପ୍ରାୟ 40 ଟଙ୍କାନୁ 80 ଟଙ୍କା ଦେଇକରି ବିଭିନ୍ନ ପନିପରିବା ବି ଘିନୁଛନ୍, ସେ ସବୁ ଏଟା ଜିନିଷଟା ଆମକେ ପ୍ରାୟ ଶସ୍ତାରେ ମିଲି ପାରତା। ଦେଖୁନ୍, ଆମର୍ ଇନେ ଯେତେବେଲେ ପାତଲଘଣ୍ଟା ବହୁତ ମାତ୍ରାରେ ଆଦାୟ ହେସି, ଆପଣ ଦେଖୁଥିବେ ଟଙ୍କା 2 ଟଙ୍କାରେ ମିଲୁଛେ। ଆଉ ଚାଷୀ ହୁଏତ ସେମାନେ ରାସ୍ତାରେ ବି ଫିକିକିରି ଭାଗି ଦଉଛନ୍। ଏଟା ଆଗାମୀ ଦିନରେ ବି ଆପଣମାନେ ସେ ଜିନିଷଟା ଦେଖିବେ। କାଁ ଯେ ଫିକୁଛନ୍? ନିଶ୍ଚିତ ଭାବରେ ଆପଣ ଜାନୁଛନ୍ ଯେ ଇନେ କୋଲ୍ଡ ଷ୍ଟୋରେଜର ବ୍ୟବସ୍ଥା ନିନ। ଯଦି କୋଲ୍ଡ ଷ୍ଟୋରେଜର ବ୍ୟବସ୍ଥା ଥିତା, ନିଶ୍ଚିତ ଭାବରେ ଚାଷୀମାନେ ସେ ହିସାବରେ ଚାଷ କରତେ, କାଏଁଯେ କି ଜାନୁଛନ୍ ଯଦି ବିକ୍ରି ନି ହେଲେ ବି ଆଗାମୀ ଦିନ ଲାଗି ଆମେ ବିକମା କହିକିରି ସେଟାକେ ସେମାନେ କୋଲ୍ଡ ଷ୍ଟୋରେଜ ଥି ରଖତେ। କିଛି ବରଷ ଆଗରୁ ସରକାର ହୁଏତ ମାନେ ଛୋଟ ଛୋଟ କୋଲ୍ଡ ଷ୍ଟୋରେଜ ଲାଗି ମାନେ ପ୍ରୋଜେକ୍ଟ ଆରମ୍ଭ କରିଥିଲେ କିଛି ବରଷ ଆଗରୁ। ନିଶ୍ଚିତ ଭାବରେ ବିଭିନ୍ନ ଜାଗାରେ ଆପଣମାନେ ଦେଖିଥିବେ, ଯେନ୍ତା କମ୍ୟୁନିଟି ଶୀତଲ ଭଣ୍ଡାର ସବୁ ହେଇଥିଲା ଛୋଟ ଛୋଟ। କିନ୍ତୁ ଆପଣ ଦେଖୁନ୍ ଯେ ସେନେ ଯେତେବେଲେ ହେଇଥିଲା ନୂଆ ନୂଆ, ହୁଏତ ପେପର ମାଧ୍ୟମରେ ଆପଣ ପଢ଼ିଥିବେ, ବିଭିନ୍ନ ନ୍ୟୁଜ୍ରେ ବି ଦେଖିଥାଇ ପାରନ୍ ଯେ ସେନେ କି ଇଲେକ୍ଟ୍ରିସିଟି ବ୍ୟବସ୍ଥା ନି କରାଥାଇ। କିନ୍ତୁ ପରବର୍ତ୍ତୀ ସମୟରେ ସେ ସବୁ ଚାଲଲା କି ନି, ଆମର୍ ଅଞ୍ଚଳରେ ସେ କେତେଟା ହେନ୍ତା ଛୋଟ କମ୍ୟୁନିଟି ଶୀତଲ ଭଣ୍ଡାର ହେଇଛେ, ସେ ତାର୍ କିଛି ଜ୍ଞାନ କାହାରି ପାଖରେ ନିନ। ନିଶ୍ଚିତ ଭାବରେ ଦୁଃଖର ବିଷୟ ଯେ କୋଲ୍ଡ ଷ୍ଟୋରେଜ ଉପରେ ସରକାର ଚୁପ୍ ବାନ୍ଧିକିରି ବସିଛନ୍। ମୁହଁକେ ଚୁପ୍ କରିଦେଲେ ତ ନି ହୁଏ। କାଁ ଯେ ଚୁପ୍ ରହିଛନ୍ ସରକାର, କାଁ ଯେ ପଦକ୍ଷେପ ଗ୍ରହଣ ନି କରନ୍? କାଁ ଯେ କି ଆମର୍ ସାଧାରଣ ଲୋକ୍ ଯେନ୍ ବହୁତ ନିରୀହ ଲୋକ୍ ଆମର୍ ସୁନ୍ଦରଗଡ଼ର, ସେମାନେ ଚୁପ୍ ରହିଛନ୍? ତାର୍ ସାଙ୍ଗେ ସାଙ୍ଗେ ଆମର୍ ଯେନ୍ ତଥାକଥିତ ନେତା ଅଛନ୍, ଯେନ୍ ମାନେ କି ଲୋକମାନଙ୍କର କଥା, ଲୋକମାନଙ୍କର ଅଧିକାର ଲାଗି ଲଢ଼ବାର୍ କଥା, MP, MLA ହେଲେ, ସେମାନେ ବି ଚୁପ୍ ବାନ୍ଧିକିରି ବସିଛନ୍, ଯେନେ କି ତାଙ୍କର ହାତୁ ଏକ ପଇସା ବି ଖର୍ଚ୍ଚା ନି ହୁଏ, କିନ୍ତୁ ତାଙ୍କର ପ୍ରଚେଷ୍ଟାରେ ହୁଏତ କୋଲ୍ଡ ଷ୍ଟୋରେଜ ବି ନିର୍ମାଣ ହେଇପାରିଥିତା। କିନ୍ତୁ ଆଜି ପର୍ଯ୍ୟନ୍ତ ଦେଖୁନ୍, ଗୁଟେ ବି କୋଲ୍ଡ ଷ୍ଟୋରେଜ ଆମର୍ ଅଞ୍ଚଳ ଥି ହେଇ ନି ପାରଲା। ଆପଣ ଦେଖୁନ୍, ଆଦିବାସୀ ବ୍ୟାପାର ମନ୍ତ୍ରୀ ଏତ୍କି ବରଷ ହେଲାନ ସରକାରରେ ଅଛନ୍, ଆଉ ତାନୁ MP ବି ଅଛନ୍, ଆପଣଙ୍କର ଏଖେନ୍ ମନ୍ତ୍ରୀ ଅଛନ୍, ତିନି ଥର ମନ୍ତ୍ରୀ ହେଲେନ, ଫିର୍ ବି କାଁ ବ୍ୟବସ୍ଥା କରାଯାଇଛେ କୋଲ୍ଡ ଷ୍ଟୋରେଜର? ନିଶ୍ଚିତ ଭାବରେ ଆଦିବାସୀମାନଙ୍କର ଉନ୍ନତି ହେଇପାରତା କି ନି, ନିଶ୍ଚିତ ଭାବରେ ତାଙ୍କର ଆର୍ଥିକ ବିକାଶ ହେଇପାରତା କି ନି? ଖାଲି ଆଦିବାସୀ କାଁ ଯେ ଦର୍ଶକ ବନ୍ଧୁ, ଯେତ୍କି ଲୋକ୍ ଚାଷ କରୁଛନ୍, ନିଶ୍ଚିତ ଭାବରେ ଯଦି ଶୀତଲ ଭଣ୍ଡାର ଥିତା, ଭଲ ଭାବରେ ସରକାରୀ ଶୀତଲ ଭଣ୍ଡାର ବି ଥିତା ହେଲେ ସରକାର ବି ପଇସା କମାତା, କାଏଁଯେ କି ପଡ଼ୋଶୀ ଜିଲ୍ଲା ମାନଙ୍କରନୁ ବି ଲୋକ୍ ଆନିକିରି ନେ କୋଲ୍ଡ ଷ୍ଟୋରେଜ ଥି ଜିନିଷ୍ ରଖତେ, ପନିପରିବା ରଖତେ, ଆଉ ସେ ତାର୍ ଭଡ଼ା ବି ଆଦାୟ କରିପାରତା। ତାନୁ ସାଧାରଣ ଲୋକ୍, ଆମର ଇନ ଯେନ୍ ସ୍ଥାନୀୟ ଲୋକ୍ ଅଛନ୍, ସେମାନେ ବି, ଯେନ୍ ଚାଷୀ ଅଛନ୍, ସେମାନେ ବି ପନିପରିବା ରଖତେ, ଆଉ ପରବର୍ତ୍ତୀ ସମୟରେ ସେମାନେ ବି ଦୁଇ ପଇସା ଲାଭ ପାଇପାରତେ, ଆଉ ଆମେ ଯେନ୍ ଲୋକାଲ ଲୋକ୍, ଆମେ ବି ଶସ୍ତାରେ ପନିପରିବା ପାଇପାରତା। କିନ୍ତୁ ଏତ୍କି ଚିନ୍ତା କରବା କିଏ? ଯେନ୍ ତଥାକଥିତ ଚାଷୀ ନେତାମାନେ ଅଛନ୍, ସେମାନେ କରବେ କେଁ? ଯେତେବେଲେ ଚାଷୀମାନଙ୍କର ଲାଗି ମିଟିଂ ହଉଛେ, ଯେତେବେଲେ ଜିଲ୍ଲା ସ୍ତରୀୟ ବି ମିଟିଂ ହଉଛେ, ସେମାନେ ମୁହୁଁ ବନ୍ଦ କରିକିରି ରହୁଛନ୍। ୟା ଯେତେବେଲେ ରାଜ୍ୟ ସ୍ତରୀୟ ମିଟିଂ ବି ହଉଛେ, ଚାଷୀ ନେତାମାନେ ଯାଉଛନ୍, ଭାଗ ନଉଛନ୍ ନିହାତି ଭାବରେ, କିନ୍ତୁ ସେନେ କେଭେ ଏଇଥିର୍ ଲାଗି ଡିମାଣ୍ଡ ନି କରବାର୍। ଆପଣ ଯଦି ଡିମାଣ୍ଡ ନି କରବେ, ସରକାର ତାର୍ ଉପରେ ପଦକ୍ଷେପ ନେବା କେନ୍ତା? ନିଶ୍ଚିତ ଭାବରେ ଚାଷୀମାନେ ବି ଚୁପ୍, ଚାଷୀ ନେତା ବି ଚୁପ୍। ଆପଣଙ୍କର ଇନର୍ ଯେନ୍ ନେତା ଅଛନ୍, ଆପଣଙ୍କର ଇନେ ଯେନ୍ ଜନପ୍ରତିନିଧି ଅଛନ୍, ସେମାନେ ଚୁପ୍। ଆମେ ସରକାରକେ ଦୋଷ ଦେମା କେନ୍ତା? ନିଶ୍ଚିତ ଭାବରେ ଆଗାମୀ ଦିନ ଥି ଲୋକମାନେ ସଚେତନ ହେବେ କହିକିରି ମୋର୍ ଆଶା ଅଛେ। ଆଉ ଇନେ କୋଲ୍ଡ ଷ୍ଟୋରେଜ ନିର୍ମାଣ ହେବା କହିକିରି ମୋର୍ ଆଶା ଅଛେ। ଆମେ ନି କହବାର୍ ଯେ ହେଡକ୍ୱାର୍ଟରରେ ନିର୍ମାଣ କରୁନ୍, ଯେନେ କି ମାନେ ବ୍ୟବସ୍ଥା ଅଛେ, ଯେନେ କି ରୋଡ ଘାଟ ଅଛେ, ଯେନେ କି ଇଲେକ୍ଟ୍ରିକ୍ ଠିକ୍ ଭାବରେ ରହିପାରବା, କାଏଁଯେ କି କୋଲ୍ଡ ଷ୍ଟୋରେଜ ଲାଗି ଇଲେକ୍ଟ୍ରିକ୍ ନିହାତି ଭାବରେ ଦରକାର। ହେଥିଲାଗି ସରକାର ସେଥିଲାଗି ପଦକ୍ଷେପ ନେବାର କଥା। ଚାଷୀମାନେ ମାନେ ଡିମାଣ୍ଡ କରବାର କଥା, ଦାବି ଜଣାବାର କଥା ଯେ ଆମକେ କୋଲ୍ଡ ଷ୍ଟୋରେଜ ଦରକାର କହିକିରି। ଆମର୍ ଇନେ ଆପଣ ଦେଖୁନ୍, ମୁଇଁ ବିଭିନ୍ନ ସମୟରେ ଆଗରୁ ବି ଆପଣକେ ଏକ୍ଜାମ୍ପଲ୍ ଦେଇକିରି ଆଇଛେ, ବାରମ୍ବାର କହେସି, ଆମର୍ ଇନେ DMF fund ଅଛେ, ଚାହିଁଥିଲେ DMF ନୁ ଇନେ କୋଲ୍ଡ ଷ୍ଟୋରେଜ ବି ନିର୍ମାଣ ହେଇପାରିଥିତା, ଚାଷୀମାନଙ୍କର ଉନ୍ନତି ଥି ଲାଗି ପାରିଥିତା। ସେଟାକେ ଚାଷୀମାନେ ମିଶିକିରି ସେ କୋଲ୍ଡ ଷ୍ଟୋରେଜକେ ଚଲେଇ ବି ପାରିଥିତେ ନିଶ୍ଚିତ ଭାବରେ। କିନ୍ତୁ ସେ ସବୁ ଜ୍ଞାନ ଦେବା କିଏ? ପ୍ରଶାସନ ତାର୍ ନିଜର ମନୁ ନି କହେ, ସରକାର ତାର୍ ନିଜର ମନୁ ନି କହେ। ବାକି ରହେଲେ ଆପଣଙ୍କର ଜନପ୍ରତିନିଧି, ବାକି ରହେଲେ ଆପଣଙ୍କର ଚାଷୀ ନେତା, ସେମାନେ ତ ଚୁପ୍। ଆଉ କେନ୍ ଚାଷୀର ମନ୍ ଥି ବି ଯଦି କଥା ଆଇଥିବା ହେଲେ ସେ କହେବା କାହାକେ? ନିଶ୍ଚିତ ଭାବରେ ସମସ୍ତେ ଇଥିର୍ ଲାଗି ଚୁପ୍ ରହିଯାଇଛନ୍। ହେଥିର୍ ଲାଗି କୋଲ୍ଡ ଷ୍ଟୋରେଜ ଆମର୍ ଇ ଅଞ୍ଚଳ ଥି କେବେ ହେଇ ନି ପାରେ। କିନ୍ତୁ ଆଗାମୀ ଦିନ ଥି ହେଇପାରବା। ଏଖେନ୍ ସରକାର ବି ବଦଲିଛେ, ନିଶ୍ଚିତ ଭାବରେ ନୂଆ ନୂଆ ଯୋଜନା ବି ହେବା, କିନ୍ତୁ ଏଖେନ୍ ଦାୟିତ୍ୱ ରହେଲା ଚାଷୀମାନଙ୍କର, ଏଖେନ୍ ଦାୟିତ୍ୱ ରହେଲା ପ୍ରଶାସନର, ଏଖେନ୍ ଦାୟିତ୍ୱ ରହେଲା ଏଖେନ୍ ଯେନ୍ ନୂଆ ଭାବରେ ଯେନ୍ MLA, MP ହେଇଛନ୍, ମନ୍ତ୍ରୀ ହେଇଛନ୍, ସେମାନର ଦାୟିତ୍ୱ ରହେଲା ଯେ ଆଗାମୀ ଦିନ ଥି ଇନର୍ ଯେନ୍ ଚାଷୀମାନକେ ଲାଭ ପହଞ୍ଚେଇ କାଜେ କରବେ କାଣା। ହୁଏତ କିଛି ଦିନ ଆଗରୁ ଆପଣ ଦେଖୁଥିବେ ଯେ ଧାନର ସପୋର୍ଟିଂ ପ୍ରାଇସ୍ କେ ବଢ଼େଇଛେ ସରକାର କହିକିରି। ନିହାତ ମିଲେ ତ କହମା, କିନ୍ତୁ ଏଖେନ୍ ଯଦି କୋଲ୍ଡ ଷ୍ଟୋରେଜ ଲାଗି ସରକାର ଆଗାମୀ ଦିନ ଥି କାଁ ପଦକ୍ଷେପ ନେବେ କି ଜିଲ୍ଲା ସ୍ତର ଥି ବି ଆମର୍ DMF ବାଲେ କୋଲ୍ଡ ଷ୍ଟୋରେଜ କରବେ କେଁ, ଚାଷୀମାନେ ଡିମାଣ୍ଡ କରବେ କେଁ, ଆଗାମୀ ଦିନ ଥି ଦେଖି କାଜେ ରହବା। କିନ୍ତୁ ମୁଇଁ ଚାହିଁବି ଯେ ଆମର୍ ଅଞ୍ଚଳ ଥି ମାନେ ଦୁଇ ଚାରଟା ବଡ଼ ବଡ଼ କୋଲ୍ଡ ଷ୍ଟୋରେଜ ହଉ, ମାନେ ହାଇ କାପାସିଟି, ବେଶୀ ଜିନିଷ୍ ରହିପାରବା ବାଗିର୍, ଆମର୍ ଇନ ଚାଷୀମାନେ ଲାଭାନ୍ୱିତ ହୁଅନ୍ତୁ କହିକିରି ମୋର୍ ଇଚ୍ଛା ଅଛେ। ବାକି ଆପଣ ଚାଷୀମାନକେ ଅନୁରୋଧ ଯେ ଆପଣମାନେ ଡିମାଣ୍ଡ କରୁନ୍ ତ ଇନ କୋଲ୍ଡ ଷ୍ଟୋରେଜ ରହୁ, କାଏଁଯେ କି ଆପଣଙ୍କର ଲାଭ ଲାଗି ହିଁ ସେଟା ଏ। ଆଉ ସାଧାରଣ ଲୋକର ବି ଲାଭ ଇଟା ଯେ ସେମାନେ ଶସ୍ତା ଦରରେ ବିନା ସିଜନ୍, ଯେନ୍ତା ଅଫ୍ ସିଜନ୍‌ର ଜିନିଷ୍ ବି ନା କମ୍ ଦରରେ ପାଇପାରବେ। ପାତଲଘଣ୍ଟା ହେଲା, ଯେନ୍ତା ଏଖେନ୍ ଉଚା ଦର ଅଛେ, ସେଥିର୍ ଲାଗି ବି ଆପଣ ଚେଷ୍ଟା କଲେ ସାଧାରଣ ଲୋକର ବି ଲାଭ ଅଛେ। ଦର୍ଶକ ବନ୍ଧୁ, ଆଗାମୀ ଦିନ ଥି ଦେଖିକେ ଯେ ବାକି ରହେଲା ଯେ କୋଲ୍ଡ ଷ୍ଟୋରେଜ୍ ହେବା କି ନି, ଶୀତଲ ଭଣ୍ଡାର ହେବା କି ନି। ଦର୍ଶକ ବନ୍ଧୁ, ଆଏଜ୍ ଏତ୍କି କହେବି। ଯିବାର ଆଗରୁ ଏତ୍କି କହେବି ଯେ ମୋର୍ ଭିଡ଼ିଓ ସବୁ ଯଦି ଭଲ୍ ଲାଗୁଛେ, ଟିକେ ଫେସବୁକ୍‌ରେ ସେୟାର କରୁନ୍ ଆଉ ଲାଇକ୍ କରୁନ୍। ଆଉ ଯଦି ଆପଣ ଚାହୁଁଛନ୍ ଯେଟା ଆଉ ଲୋକ୍ ଜାନୁତ୍ ଇ ଭିଡ଼ିଓ ବିଷୟରେ, ଇ ସବଜେକ୍ଟ ବିଷୟରେ, ନିଶ୍ଚିତ ଭାବରେ ୟୁଟ୍ୟୁବ୍ ଲିଙ୍କ୍, ଫେସବୁକ୍ ଲିଙ୍କ୍‌କେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣମାନେ ଚିହ୍ନା ପରିଚିତ ଲୋକକେ ପଠଉନ୍। ଆଉ ମତେ ଯଦି ସପୋର୍ଟ କରିକେ ଚାହୁଁଛନ୍, ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ, ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ ବହୁତ ମାତ୍ରାରେ ସବସ୍କ୍ରାଇବ୍ ନିଜେ କରୁନ୍, ଦୁସରା ଲୋକକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଆଏଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।